Hi, hello friends, good morning, welcome back to my channel. ତ ଇଟା ଯେନ୍ତା ଦେଖିଥିଲେ, ଆମେ ପ୍ରିଭିୟସ୍ ନାଇଟ୍ରେ ମା'କେ ନେଇଥିଲୁ ହସ୍ପିଟାଲ, ତାର୍ ECG test ଫେଷ୍ଟ ସବୁ କରାହେଲା। ତ ଆର ଦିନ ଇଟା ଟିକେ ଭଲ୍ ହେଲା, ରାତିରେ ଏକା ଭଲ୍ ହେଇଗଲାନ ହେଟା। ସେ ଏସିଡ଼ର୍ ଲାଗି ହେନ୍ତା ହଉଥିଲା, ଏନ୍ତା ସେନ୍ତା ବୋଇଲେ ଡକ୍ଟର। ତ ଇଟା ସକାଲୁ ଟିଫିନ୍ କିନା ହେଇକରି ଅନା ହେଇଥିଲା, ସିଙ୍ଗଡ଼ା, ବରା, ଚନା ତରକାରୀ। ଆଉ ଇଆଡ଼େ ମୁଇଁ ବନଉଥିଲି ଏଇଟା ସାବୁଦାନା ଉପମା ବନଉଥିଲି, ଏଇଟା ସବୁ ଭେଜିଟେବୁଲ୍ସ ଦେଇକିନା। ଆଉ ଇନ ପିଠା ବି ପୁଡ଼ା ହେଇଥିଲା, ସାବୁଦାନା ଉପମା ଆଉ ଏଇଟା ସବୁ। ଆଉ ଖାଇବାର୍ ଲାଗି ବାଢ଼ିଥିଲୁନ, ଏଇଟା ମୋର୍ ବେଟା ବି ଖାଉଛେ, ଇଆଡ଼େ ମୁଇଁ ବି ଏଇଟା ଖାଉଛେଁ। ଆଜିର୍ ବ୍ରେକଫାଷ୍ଟ ପୁରା ହେଭି ହେଇଗଲା, ମସ୍ତ ଲାଗଲା ଆଉ ସବୁ ଟେଷ୍ଟି ଲାଗୁଥିଲା। ତାପରେ ଡାଲି ହେଇଯାଇଥିଲା ନ, ତ ଏଇଟା ମୁଇଁ ପରଜି ଦେବାର୍ ଲାଗି ଡାଲି ଟିକେ ରେଡ଼ି କରୁଥିଲି। ଆଉ ଏଇଟା ଯାଇଥିଲେ ହସ୍ପିଟାଲ, ମାର୍କେଟରୁ ଫେର୍ ଆନିକରି ଆଇଛନ୍ ବରା ସିଙ୍ଗଡ଼ା, ପୁରା ଜରି ଜରି କରି ଆଇଛି ରେ ବୁଆ। ଲାଗି ବି ଏଇଟା କେତେ ମସ୍ତ ଫୁଲ୍ ହେଇଛେ ଦେଖୁନ୍ ଆମର୍ ବାରିଆଡ଼େ। ହେଇଥିଲା ଗ୍ୟାସ୍, ମୁଇଁ ଯେନ୍ ଆଇଥିଲି, ମାସେ ନି ହେବାର୍ ତାହେଲେ ନା? ହେଁ? ମାସେରେ ସରି ଯାଉଛେ ଗ୍ୟାସ୍ ଗୁଟେ? ମୁସ୍କିଲ୍ ଏ। କାବା ହେଇଯିବା ଏଟା। କହ ଲଗେଇ ଦେବାର୍ ଲାଗି ଗ୍ୟାସ୍। ତ ଏଇଟା ଆମେ ଖାଇ ଖୁଆ ତ ସାରିଥିଲୁ ନ, ବାକି ଫେର୍ ମା ଖାଇବେ ବୋଲିକରି କେତେ ସାରା ବରା ଆରୁ ଏଇଟା ଚନା ତରକାରୀ ଧରି ଆନିଥିଲା। ତ ଇନ ଚାଲ୍ ଖାଏମା ସାଙ୍ଗେ କିନା ବଏଲା, ତାର୍ ସାଙ୍ଗେ ବି ଦୁଇଟା ଖାଇଦେଲି। ଆଉ ପୁରା ମସ୍ତ ଥିଲା ବରା, ବହୁତ ପୁରା ସଫ୍ଟ ଥିଲା, ବଢ଼ିଆ ଲାଗୁଥିଲା। ଇନ ଏଇଟା ବାବୁ ଘରେ ଖେଲୁଥିଲେ ତଲେ। ତାପରେ ଇନ ମୋର୍ ବେଟାକେ ମୋବାଇଲ୍ ଟିକେ ଚାର୍ଜ ବସେଇ ଦେ ବୋଇଲି ଯେ, ନିଜେ ବି ବସେଇ ଜାନଲାନ, ସବୁ କାମ୍ କରି ଜାନଲାନ, ଏବେ ବଡ଼ ହେଇଗଲାନ କିନି। ବେଟା ନାଇଁ, ଓ ଡର ଲାଗ୍ସି। ଚେପେଇ ହେଇଯିବୁ। ଦେ, କେତେଟା ବାଜବା? Please open the door. ଏଥିରେ ଏଇଟା ମୋର୍ ସ୍କୁଲ ବ୍ୟାଗ୍ ଥିଲା ରେ, ଏଟା ସ୍କୁଲ ବ୍ୟାଗ୍ର ଫାଲି। ଦେଖ। ହେଥିରେ ନାଇଁ ନ, ହେଥିରେ ନାଇଁ ନ। ଏ ଦି। ହେ, ହେ। ଆର ଥିରେ କାଣା ଅଛି ଦେଖ। ଖାଲି। ଏ ବ୍ରତ ଅଛି, ସୁଶୀଲ ବାବୁର ବ୍ରତ ମାନେ, ବ୍ରତରଟା ମାନେ। ହେଟା। ମୁଇଁ ଆଲବମ୍ର ଏଇଟା ପୁରୁଣା ଫଟୋ ମାନେ ଦେଖଉଛେଁ। ଏଇଟା ମୋର୍ ଦିଦି, ଦାଦା, ଆଉ ଗୁଟେ ମୋର୍ ମାମୁର୍ ପୁଅଟେ। ଏଇଟା ମା, ବାପା, ଆମର୍ ସବୁ ପୁରୁଣା ମେମୋରି ଦେଖୁନ୍। ଏଇଟା ମୋର୍ ବାପା ଥିଲେ ଟାଇମ୍ରଟା। ଏଇଟା ମୋର୍ ଦିଦି ତାର୍ ଫଟୋକେ ଚିରି ଦେଇଛେ, ଭଲ୍ ନି ସୁଶୀଲ ବାବୁ, ସୁଧୀର ମାମୁ, ଏଇଟା ମୋର୍ ଦିଦି, ଆଉ ଏଇଟା ମୋର୍ ଦାଦା, ଆଉ ସେଟା ଗୁଟେ ମାମୁର୍ ପୁଅ। ଏଇଟା ମୁଇଁ, ମୋର୍ ଦିଦି, ଆଉ ଏଇଟା ମୋର୍ ଦାଦା। ବୋଲେ ଯେନ୍ ବ୍ଲାକ୍ ଟି-ସାର୍ଟରେ ହେଟା ବି ମୁଇଁ, ଆଉ ଘର୍ ଯେନ୍ କାଚରଟା ହେଟା ମୋର୍ ଦାଦା ବନେଇଥିଲା, ମସ୍ତଟା ପୁରା। ଏଇଟା ମୋର୍ ସୁଧୀର ଦା, ସୁବ୍ରତ ଦା, ସୁଶାନ୍ତ ଦା। My mother. My mother. ମୋ ବାପା। ହଁ, ଏଇଟା ମୁଇଁ ବେଟା, ଏଇଟା ମା, ମୋର୍ ମା, କନକ ମାମା। ଏଇଟା ଦେଖି କନକ ମାମା। ନା ରେ, ମୁଇଁ, ଏଇଟା ଖାଲି ମାମା। ହଁ, ବ୍ରତରଟା। ଆଉ ଏଇଟା ଗୁଟେ ଦେଖୁନ୍ ବିଲେଇଟେ, ଆଉ ଆମର୍ ଘରେ ରହିଯାଇଥିଲା ପୁରା ପୁସଲା ଏନ୍ତା, ତାର୍ ନାଁ ମିକି ଦେଇଥିଲୁ ଆମେ ଏଇଟା। ଆଉ ପୁରା 10 ବର୍ଷର୍ ତଲର୍ଟା ମାନେ ଏଇଟା ସବୁ, ଆଉ କେତେ ବଢ଼ିଆ ଆମର୍ ପୁଷା ମାନିକରି ରହିଯାଇଥିଲା। ଆଉ ଏଇଟା ମୋର୍ ଦାଦାର ସବୁ ବ୍ରତର ଆଲବମ୍, ତାର୍ କଲେଜ ଲାଇଫ୍ରଟା ସବୁ ଆଲବମ୍ ଏଇଟା ଗୁଟେ ଏକ୍ସଟ୍ରା ଅଛି। ପ୍ରେସିୟସ୍ ଜିନିଷ୍ ମାନେ। ଟେନ୍ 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 ଟେନ୍। ଏଇ ବୁଆ। ଏବେ ଏତେ ଫଟୋ ଅଛି ଏଥିରେ। ଇନ ଅଛି ଏଇଟା ସବୁ ମୋର୍ ବାପାର ଟ୍ରେନିଂ, ଟିଚିଂ ଟାଇମ୍ର ସବୁ ଆଲବମ୍ ମାନେ ଏଇଟା। ଆଉ ମୋର୍ ବାପା ଯେନ୍କେ ବି ଟ୍ରେନିଂ ଯାଉଥିଲେ, ଟିଚିଂ ଲାଗି ଯାଉଥିଲେ, ସବୁଥରର୍ ଫଟୋ ମାନେ। ଆଉ ମୋର୍ ବାପା ଭାଲେର୍ର ଆମର୍ CRC ଥିଲେ, ତାପରେ ହେଡ଼ମାଷ୍ଟର ହେଲେ ଆମର୍ ଇନ ଜାଲିପାଲିର। ତ ଭାଲେର୍ରେ ଯେତେବେଲେ CRC ଥିଲେ, ମୁଇଁ ସ୍କୁଲରେ ପଢ଼ୁଥିଲି କଦମପଡ଼ାରେ, ତ ମତେ ହେନ ଛାଡ଼ନ୍ ଆଉ ତାକର୍ ଆଗ୍କେ ଯାନ୍ ଭାଲେର୍। ତ ସେଟା ମୋର୍ ବାପା ଗୁଟେ ବହୁତ ବଢ଼ିଆ ଟିଚର୍ ଥିଲେ। ଆଉ ଏଇଟା ପିକନିକ୍ ଟାଇମ୍ରଟା ଗୁଟେ ତାକର ଦେଖୁନ୍ ଭିଡ଼ିଓ, ପତ୍ରା ଡ୍ୟାମ୍ ଯାଇଥିଲେ। ବହୁତ ମଝିରେ ମଝିରେ ପିକନିକ୍ ମାନେ ହଉଥିଲା, ଫ୍ୟାମିଲି ପିକନିକ୍ରେ ବି ଆମେ ସବୁ ଯାଉଥିଲୁ ହେନ୍ତା। ତ ବହୁତ ବଢ଼ିଆ ଟିଚର୍ଟେ ଥିଲେ ମୋର୍ ବାପା। ତାକର୍ ଛୁଆମାନଙ୍କୁ ତାର୍ ମାନେ ପଢ଼ାବାର୍ ଲାଗି ସେ ପୁରା ବହୁତ ଇଟା ହଉଥିଲେ। ବହୁତ କିଛି କରୁଥିଲେ ଛୁଆମାନଙ୍କୁ ପଢ଼ାବାର୍ ଲାଗି। ଛୁଆମାନଙ୍କର୍ ଲାଗି ଘରେ ବନେଇକିନା ନଉଥିଲେ ଚାର୍ଟ, ଡାଇଗ୍ରାମ୍, ସେ କାଠି ମାନେ, ବିଡ଼ା ବିଡ଼ା କାଠି ମାନେ ମତେ ବନେଇ କରନ୍, ମୁଇଁ ବନେଇ ବୁନା ଦିଏ। ଚାର୍ଟ, ନମ୍ବର ଚାର୍ଟ ସବୁ ବନେଇ କରନ୍, ତ ମୁଇଁ ସବୁ ଘରେ ବନେଇ ବୁନା ଦିଏ, ନେଇକରି ଯାଇକରି ସ୍କୁଲରେ ସେଟା ଚିପକାବି ଆଉ ଛୁଆମାନଙ୍କୁ ପଢ଼ାବି। ବହୁତ ବଢ଼ିଆ ପଢ଼ଉଥିଲେ ବି ଆଉ ବହୁତ ଟ୍ୟାଲେଣ୍ଟେଡ଼ ପର୍ସନ୍ଟେ ଥିଲେ ମୋର୍ ବାପା। ଆଉ ଟ୍ୟାଲେଣ୍ଟେଡ଼ ଯେତେ ଥିଲେ ଭଲ୍ ବି ହେତେ ଥିଲେ। ଆଉ କାହାକେ ତାକର୍ ଜୀବନରେ କେଭେ ଖରାପ୍ ବୋଲି ନି, କିଛି ନି। ତାର୍ ମାନେ ତାକର୍ ଖରାପ୍ ହେଲା ଟାଇମ୍‌ରେ ବି ଲୋକ୍ ପୁରା ରଥଯାତ୍ରାରେ ଯେତେ ଭିଡ଼୍ ହେସନ୍ ନିକା ହେନ୍ତା ଭିଡ଼୍ ହେଇଥିଲା। ଆଉ ଯାହାକେ ପଚରାଲେ ସିଏ ଏକା ମୋର୍ ବାପା ତାରିଫ୍ କରସନ୍। ଆଜି ତକ୍ ବି ବଲାଙ୍ଗୀରରେ ଯାହାକେ ବି ପଚରାବେ, ଯିଏ ବି ଚିହ୍ନିଛନ୍, ମୋର୍ ବାପାର ତାରିଫ୍ ଏତେ କରସନ୍ ତ ପୁରା ଖୁସ୍ ଲାଗିଯାଏସି, ମୋର୍ ବାପାର ଝି ଆଏ ବୋଲି ପୁରା ପ୍ରାଉଡ଼୍ ଫିଲ୍ ହେଇଯାଏସି। ଏଟା ବି ସବୁ ମେମୋରି ମାନେ ମୋର୍ ଦାଦାର ଏଟା, ଏଟା ଗୁଟେ ମୋର୍ ମାମୁର୍ ପୁଅର ଏଟା ରହିଯାଇଥିଲା, ତାର୍ ଆଲବମ୍ ବି ଆମର୍ ଘରେ ରହିଯାଇଛେ। ତ ଏଟା ମାନେ ସବୁ ଦେଖିକରି ଆଘର୍ କଥା ମାନେ ସବୁ ମନେ ପଡ଼ିଯାଏସି। ତ ଆର୍ କାଣା କର୍ମା, ଯାହା ତ ହେବାର୍ ଥିବା ହେସି ହିଁ ହେସି ଲାଇଫ୍‌ରେ, ସେଟାକେ କିଏ କେଭେ ବଦଲେଇ ନି ପାରେ। ଆମର୍ ବାପା ଯେତେ ଭଲ୍ ଲୋକଟେ ତ ମୁଇଁ ଚାହେଁଲେ ସାତ୍ ଜନମ୍‌ରେ ବି ଆଉ ପାଇ ନି ପାରେନ। ଯେନ୍ତା ମଣିଷଟେ ଯେ ସେ ଥିଲେ ଯେ, ଯିଏ ଚିହ୍ନିଛେ, ଯିଏ ଭଲସେ ଜାନିଛେ ତାହାକୁ, ସେ ଜାନିଛେ ଭଲସେ। ଆଉ କାଣା ତାରିଫ୍ କର୍ମି ମୁଇଁ ନିଜର୍ ବାପାର୍ ତାରିଫ୍। ଆଉ ତାପରେ ଇଟା ଦେଖୁନ୍, ମା'ର ECG ଟେଷ୍ଟର ଲାଗି ଯେନ୍ କାଲି ରାତି କରାହେଇଥିଲା, ଗଭର୍ନମେଣ୍ଟରଟାକେ ଟିକେ ଭରସା ନି ଲାଗେ। ତ ଆମେ କେଭେ ଗଭର୍ନମେଣ୍ଟର ହେନ୍ତା ନି ଦେଖାବାର୍ ତେଲ୍ ବି, ଆଉ ଗଭର୍ନମେଣ୍ଟର ଟିକେ ଭଲ୍ ନି ଲାଗେ, ଟିକେ ଅକ୍ୱାର୍ଡ ଲାଗ୍ସି, ଅକ୍ୱାର୍ଡ ଫିଲ୍ ହେସି। ତ ଆମେ ପ୍ରାଇଭେଟ୍‌ରେ ପ୍ରାୟ ଦେଖା ଦେଖି ସବୁ କରସୁଁ। ବେଲେ ହେଟା ECG test କରି ଆଇଥିଲେ ମା'କେ। ତ ECG test କରାହଉଛେ। ଆଉ ଇଟା ଆମର୍ ବାରିଆଡ଼ର୍ ବାଇଗନ୍ ଦେଖୁନ୍, କେତେ ମସ୍ତ ହେଇଛେ ଯେ। ଆଉ ଇଟା ସବୁ ବାରିଆଡ଼େ ଏକା ଫଲିଛେ, ଫଲିଥିଲା। ଆରୁ ତାପରେ ଇନ ଇଟା ବଢ଼ା ବୁଢ଼ି ଖାଇବାର୍ ଟାଇମ୍ ହେଇଗଲା। ମୋର୍ ବେଟାକେ ଇଟା ଖୁଆଇବାର୍ ଲାଗି ବାଢ଼ୁଥିଲି ମୁଇଁ। ଏଗ୍ ଚିଲି କରାହେଇଛେ ଇଟା। ଆମର୍ ବେଟା ଆଉ ମୁଇଁ ଖାଏମୁ। ଆଉ ଡାଲି, ଇଟା ବହଲ୍ କଢ଼। ତ ଇଟା ଖୁଆମି ତାକେ, ଖୁଆଇ ଖୁଆ ସାରିଲା ପରେ ତାପରେ ମୁଇଁ ଖାଏମି। ଆଉ ଇଟାକେ ଡେଲି ଖୁଆବାକେ ପଡ଼୍ସିନ, ମୋବାଇଲ୍ ଦେଖବାର୍ ଚକ୍କର୍‌ରେ ନି କହୁନ ପୁରା। ଗଧେଇ ଗୁଧା, ସରି, ଖୁଆଇ ଖୁଆ ସାରିଲି ଆର୍ ମୁଇଁ ଗାଧେଇ ଗୁଧା ଗଲି। ଆଉ ତାପରେ ଆସ୍ଲି ବେଲକେ ଇଟା ମୋର୍ ଦିଦିର ଶାଶୁ ଘରେ ବି ସମସ୍ତେ ଆସ୍ଲେ। ଇଟା ଦୁଇପହରେ ଗୁଟେ ବ୍ରତ ଘରଟେ ଯିବାର୍ ଥିଲା ଯେ ତାର୍ ଶାଶ୍, ଶଶୁର୍ ଆଉ ଦେଢ଼ ଶାଶ୍, ସମସ୍ତେ ତାର୍ ଭଞ୍ଜା ମାନେ ସଭେ ଆସ୍ଲେ ଆଉ ଫେର୍ ଗଲେ ବେନୁ ବ୍ରତ ଘର୍ ଗଲେ। ଶୁଇ ଶୁଆ କିରା ଉଠିଲୁ ଏବେ ଆମେ। ଏବେ ଆୟା ବେଟା, ତୋର ବିସ୍କୁଟ ଗୁରସ୍। ଭୁଜା ପାକ୍ ଖାଇଆ, ଇନ ସିଙ୍ଗଡ଼ା ଛାନ୍ମି। ଇଟା ସମୋସା ପାକ୍ କଲି ଆଉ ଚାହା, ଇଟା ତ ପୁରା ମଷ୍ଟ ନିଡେଡ୍ ଏ ଉଠଲା ପରେ। ତ ତାପରେ ମୋର୍ ମାର୍ ସାଙ୍ଗେ ଟିକେ ବାରିଆଡ଼େ ଗଲୁ। ଆଉ ମୁଇଁ ଯିବାର୍ ଥିଲାନ କାଲିକା ତ କି ସନ୍ଧ୍ୟାରେ ଯିବାର୍ ଥିଲାନ। ବେଲେ ମୋର୍ ମା ଇଟା ତୁଲି ଦଉଥିଲା। ଦେଖୁନ୍, କର୍ଲା ଛୋଟ୍ ଛୋଟ୍‌ଟା କେତେଟା ଥିଲା ଆଉ କୁନ୍ଦୁରୁ ବହୁତ ସାରା ଫଲିଥିଲା, ତ କୁନ୍ଦୁରୁ ତୁଲି ଦଉଥିଲା ଇଟା ମୋଷ୍ଟଲି। ଆଉ କେତେ କୁନ୍ଦୁରୁ ହେଇଥିଲା ଯେ ନି କହୁନ, ଡଲି କୁନ୍ଦୁରୁ ପାଇଲୁ ପୁରା। ବାକି ଇଟାକେ ଟିକେ ଉପରକେ କରି ଏନ୍ତା ଲମ୍ବା ଲମ୍ବା କରି ଗଛ୍ ଦେବାକେ ପଡ଼ବା। ମୋର୍ ବେଟା ତାପରେ ଇଟା ତାର୍ ସବୁ ଖାନା ପିନା ସାମାନ ଆନିକରି ଡ୍ରେସିଂ ଟେବୁଲର ଡ୍ରୟରରେ ରଖିଥିଲା, ମୋର୍ ଦୁକାନ ବୋଲୁଥିଲା ଏଟା। କ୍ୟୁଟ୍ ପ୍ରିୟାଂଶୁ। ମୋର୍ ସାଙ୍ଗେ ଯିବୁ କେଁ ଆମର୍ ଘରକେ ପ୍ରିୟାଂଶୁ? ହେଁ? କାଁ ହେଲା ଯେ? ତାପରେ ଏଟା ନିନା ନାନୀ ମାଜି ଆସ୍ଲେ, ମାଜି ମୁଜା ସାର୍ଲେ, ଆସିକରି ସବୁ ବାସନ୍ ଏଭେ ତାର୍ ଯେନ୍ ଜାଗାରେ ରଖବାର୍ କଥା ବାସନ୍ ମାନେ ସେନ ରଖି ରୁଖା ବି ଦେସନ୍। ଆଉ ସବୁ କପଡ଼ା ଲତା ବି ଉଲି କରି ଆନିକରି ରଖି ଦେଇଥିଲେ, ଚଉତି ଚଉତା କରି ରଖି ଦେଇଥିସନ୍, ବଢ଼ିଆ ସବୁ କାମ୍ କରିଦେସନ୍। ମୁଇଁ ବି ଇନ ରେଡି ହେଇଗଲିନ ବାବା। ତ ଇନ ଦେଖୁନ୍, ଆମେ ବାହାରି ଗଲୁ ଇଟା ଯିବାର୍ ଲାଗି। ସନ୍ଧ୍ୟାରେ ଇଟା ଗାଁକେ ଯାଉଥିଲୁ ଆମେ, ତ ଇନ ଟିକେ ସୁଗାର ଫ୍ରି ବିସ୍କୁଟ୍ କିନୁଥିଲୁ ଆଉ କିଛି ନମକିନ୍ କିନିକିନା ଗାଁକେ ଗଲୁ। ଆଉ ଗାଁକେ ଯାଇକିନା ଖାନା ପିନା କରିକିନା ଆମେ ଶୁଇ ପଡ଼ଲୁନ। ମୁଇଁ ଆଉ କିଛି ଭିଡ଼ିଓ ନି ବନେଇ, ଡାଇରେକ୍ଟ ସକାଲୁ ଯେନ୍ ଗାଁରୁ ଆସିକରି ହସ୍ପିଟାଲ ଟିକେ ଗଲୁ, ସେ ଭିଡ଼ିଓ ବନେଇଛେଁ। ତ ଇଟା ଦେଖୁନ୍, ନେକ୍ସଟ ଡେରେ ସକାଲୁ ଗାଁରୁ ବାହାରିକିନା ପଲେଇ ଆସ୍ଲୁ। ଇଟା ଆମର୍ ମେଡିକାଲ ଦେଖୁଥିବେ, Government Medical College and Hospitals। ତ ଇନ ମେଡିକାଲ କଲେଜ ବି ଅଛେ, ହସ୍ପିଟାଲ ବି ଅଛେ, ଆଉ କେଡ଼େ ଆକାର ପ୍ରକାର ବନା ହେଇଛେ। ମତେ ତ ପୁରା ବହୁତ ମସ୍ତ ଲାଗଲା ପୁରା। ଆଉ ଆଲ୍ଟିଆର ସେଭେନ୍ ହିଲ୍ସ ହସ୍ପିଟାଲ ଭଳିଆ ଲାଗିଗଲା। ଭିତରେ ବି ବହୁତ ବଢ଼ିଆ ଫେସିଲିଟି ହେଇଛେ। ତ ଇନ ଆକ୍ଚୁଆଲିରେ ଆସିଥିଲୁ ଆମେ ଗୁଟେ କାମରେ, ଡକ୍ଟରଙ୍କୁ ଦେଖାବାର ଥିଲା, ବାକି ନି ଦେଖେଇନ, ଯେହେତୁ ଆମେ ଗଭର୍ନମେଣ୍ଟରେ କେଭେ ନି ଦେଖାବାର, ତ ଏନ୍ତା ସୁବିଧା ନି ଲାଗଲା, ଟିକେ ଭଲ୍ ନି ଲାଗଲା, ଭିଡ଼ ବି ଟିକେ ଥିଲେ। ତ ଆଜ୍ଞା ତ ପ୍ରାଇଭେଟରେ ଦେଖବେ 1 ବଜେ ବୋଲଲାକେ ଏତକର୍ ପଲେଇ ଆସ୍ଲୁ ଘରକେ ହେଟା, ଆଉ 1 ବଜେ ଦେଖାମୁ ବୋଲିକିନା ମୁଇଁ ଫୋନ୍ କରିକିନା ନମ୍ବର ବି କରେଇ ଦେଇଥିଲିନ। ତ ଇଟା ଆସ୍ଲା ବେଲକେ ମୋର୍ ଦିଦି ଘରେ ବ୍ରତ ଘର୍ ଯିବାର୍ ଲାଗି ସଭେ ଇଟା ବାହାରୁଥିଲେ, ବାହାରିକରି ପଲାଲେ ବି ଇନ ଦେଖୁନ୍, ଆଉ 12:30 ହେଇଛେ ଇନ। ଆଉ ଏବେ ମୋର୍ ହଜବେଣ୍ଡ ଆଉ ମୁଇଁ ଘରେ ଇଟା ଏକ୍ଲା ଥିଲୁ। ତ ମୋର୍ ମା ସବୁ ତ ରାନ୍ଧି ରୁନ୍ଧା ଦେଇକିନା ଯାଇଥିଲା, ମୁଇଁ ରାନ୍ଧମିନ ବୋଲିଥିଲି। ଆଉ ତୁଇ ନି କିଛି ବନେଇଥିବୁ, ମୁଇଁ ଗଲେ ସବୁ ବନାମି, ଖାଲି ଭାତ୍ ଟିକେ ବନେଇ ଦେଇଥିବୁ ବୋଲିଥିଲି। ବାକି ମୋର୍ ମା କାହିଁ ଆରୁ ସବୁ ବନେଇ ଦେଇଥିଲା। ତ ଏଇଟା ମୁଇଁ ଖାଲି ବଡ଼ି ଟିକେ ଛାନ୍ଲି। ଆଉ ଇନ ଏଇଟା ସେ ଭଜା ବଡ଼ି ଛାନି ଦେଇଥିଲା, ବହଲ୍ କଢ଼ଉ, ଟମାଟୋ ଚୁଟା କରିଦେଇଥିଲା, ଡାଲି, ଭାତ ସବୁ, ଏଇଟା ସାଲାଡ଼ ବନାଲୁ ଆମେ, ଦହି ଦେଇକିନା ସାଲାଡ଼ ବନାଲୁ। ଆଉ ଇଟା ବାହାରିକିନା ଯାଉଛୁଁ, ଖାଇ ଖୁଆ ସାରଲୁ, 1 ବାଜିଥିଲା ଇଟା ଟାଇମ୍। ଆରୁ ଡକ୍ଟରଙ୍କର୍ ନିକେ ଟିକେ ଯାଉଛୁଁ। 15 ହେଲା, ଆଉ ଆମେ ଆଇଲୁ, ଯାଇଥିଲୁ 1 ବଜେ, ପୁରା 2:15 ହେଲା ଘରକେ ଆସୁନ୍ ଆସୁନ୍, ଘଣ୍ଟେ 15 ମିନିଟ୍ ଲାଗଲା। ଏବେ ଟିକେ ଚେଞ୍ଜ କରିଦେସି, ଟିକେ ଶୁଇମା, ମା ଘରେ ବି ଆସବେ, 3 ବାଜିଯିବା ମା ଘରକେ। ତ ଏଟା ଡକ୍ଟର ନୁ ଆସଲା ପରେ ଟିକେ ଆମେ ଶୁଇ ପଡ଼ଲୁ, ଆଉ ଠିକ୍ ମା ଘରେ ବି ଟିକେ ଗଲା, ପଲେଇ ଆସଲେ। ଆଉ ମୋର୍ ବେଟା ନିକେ ଏଟା ନି ଖାଇଥାଇ ତେଲ୍ ଦେଖୁନ୍, ଏଟା ଯାଇଥିଲା ବ୍ରତ ଘର ଯେ ସେନ କିଛି ନି ଖାଇ, ଆଉ ହେନ୍ତା ଏକା ପଲେଇ ଆସଲା। ଇଆଡ଼୍ ସିଆଡ଼୍ ହେଇକରି ଖରାରେ, ବହୁତ ଖରା ହଉଛେ, ମତେ ଘରର୍ ଖାନା ଦରକାର୍, ଘରର୍ ଖାନା ଦରକାର୍ ବୋଇଲା, ତ ଆଇକରି ଏଟା ପଖାଲ୍ ଟିକେ ତାହାକେ ଖୁଏଇ ଦଉଥିଲି। ଆଉ ଇନ ଦେଖୁନ୍, ସବୁ ଖୁଏଇ ଖୁଆ ସାରଲି ତାହାକେ। ଆଉ ସନ୍ଧ୍ୟା ଟାଇମରେ ଏଇଟା ମୋର୍ ମା ବନେଇ ଦଉଥିଲା ପକୁଡ଼ି, ତ ଭିଡ଼ିଓ ଟିକେ ବନାମି, ଚାଲ୍ ପକୁଡ଼ି ବନା, ଚାହା ବନା, ଏଇଟା ତୋର୍ ଭିଡ଼ିଓ ବନାମି ବୋଇଲି ଯେ ଏଇଟା ଭିଡ଼ିଓ ବନଉଥିଲି। ଆରୁ ଏଇଟା ଆମେ ଯିମୁନ, ତ ମୋର୍ ହଜବେଣ୍ଡ ଖାଇକରି ଯିବେ ବୋଲିକରି ଏଇଟା ପକୁଡ଼ି ଟିକେ ବନେଇ ଦେସି, ଚାହା ଟିକେ ବନେଇ ଦେସି ହଉଥିଲା। ଆଉ ଏଇଟା ଚାହା ଆମର୍ ଛିଡ଼ି ଗଲା କେନ୍ତା କରି, ଗୁରସ୍ ଚାହା ଦେଖୁନ୍, ଗୁଡ଼୍ ଦେଇଦେଲା କି କାଣା ଦେଇଦେଲା କି ଅଦା ଦେଲା କି ଛିଡ଼ି ଗଲା, ବେକାର ହେଇଗଲା ପୁରା। ତ ତାପରେ ଇନ ମା ଛାନଲା ଅଧା ଆଉ ସିଆଡ଼େ ଗଲା ଚାହା ବନେଇ, ତ ମୁଇଁ ଇନ ପକୁଡ଼ି ଛାନି ଦଉଥିଲି ଟିକେ। ପକୁଡ଼ି ପୁକୁଡ଼ା ଟିକେ ଖାଇ ଖୁଆ ଦେଇକିନା ଆମକୁ ଫେର୍ ଯିବାର ଅଛେ ଡକ୍ଟର ନିକେ। ତ ଆଜି ଦିନେକେ ମୁଇଁ କେତେ ଚକ୍କର ଲଗାଲିନ ହସ୍ପିଟାଲରେ। ଦେଖୁନ୍, ମୋର୍ ସବୁବେଲେ ହେନ୍ତା, ଯେବେ ବଲାଙ୍ଗୀର ଆସ୍ଲେ ଏତେ ସାରା କାମ୍ ହେଇଯାଉଛେ। ଆଉ ଡକ୍ଟର ଡକ୍ଟର ଦେଖେଇକିନି ତ ଅଥା ହେଇଯାଉଛେ। ଏଇଟା ମୋର୍ ନାକ୍ ଆକ୍ଚୁଆଲିରେ ପେନ୍ ହଉଥିଲା। ନାକ୍ର ଯେନ୍ ବୋନ୍ଟା ଟିକେ ମୋର୍ ଟେଢ଼ା ଅଛି, ତ ସେଟା ପେନ୍ ହଉଥିଲା। ମୁଡ଼୍ ବି ବହୁତ ଦରଜ ହଉଥିଲା, କେତେ ଦିନ ହେଇଗଲା। ତ ସେଟା ENT କେ ଦେଖାବାର୍ ଲାଗି ଟିକେ ଯିମୁ ବୋଲିକିନା ଭାବୁଥିଲୁ। ଆଉ ସେଟା ନମ୍ବର ଫମ୍ବର କରାହେଇଛେ ଅଲରେଡ଼ି ସକାଲୁ ଏକା। ତ ଯାଇକିନା ଟିକେ ଦେଖାମୁ, ଆଜ୍ଞା ରାତିରେ ଦେଖସନ୍, 7 ବଜେ ପରେ ଦେଖସନ୍। ତ ଏଇଟା ଇନ ମୋର୍ ହଜବେଣ୍ଡକୁ ଖାଇବାର୍ ଲାଗି ଦେଲି ପକୁଡ଼ି ଆଉ ଚାହା। ତ ଆମେ ଇନ ପକୁଡ଼ି ଚାହା ଟିକେ ଖାଇ ଖୁଆ ଦେଲୁ। ତାପରେ ବାହାରିକିନା ଯିମା ଡକ୍ଟରଙ୍କର୍ ନିକେ। ଆଉ ଦିନକ କେତେ ଚକ୍କର ଲଗା ପଡୁଛେ, ସକାଲୁ ଡକ୍ଟର, ସନ୍ଧ୍ୟାରେ ଡକ୍ଟର। ତ ଏଇଟା ଆସିକରି ଡକ୍ଟରଙ୍କୁ ଦେଖେଇ ଦୁଖା ବି ସାରଲୁନ, ମେଡିସିନ ବି ପତର ଘିନି ଘୁନା ସାରଲୁନ ସବୁ। ଆଉ ଏଇଟା ଆସିଥିଲୁ ଆମେ ପବନପୁତ୍ର ଯେନ୍ ମେଡିସିନ ଷ୍ଟୋର, ଇନ ବଏସନ୍ ଆଜ୍ଞା, ENT ର ଗୁରୁ ଆଜ୍ଞା। ତ ସେନ୍କେ ଦେଖିଥିଲୁ। ତାପରେ ଏଇଟା ଯାଇଥିଲୁ ମାର୍କେଟ ଆଡ଼ୁ ଦେଖିକରି କେତେ ଭିଡ଼ ଦେଖୁନ୍, କେତେ ଭିଡ଼ ଯେ ପୁରା ଜୀବନ ପଲେଇ ଯିବା ନି କହୁନ ପୁରା। ତ ଭିଡ଼ ଭୁଡ଼ା କେତେ କଷ୍ଟେ ଘରକେ ପହଞ୍ଚିଲୁ। କିଛି କହ ବେଟା। ଏଇଟା ଆମେ ରାନ୍ଧୁଛୁ। ଇନ ମୋର୍ ବେଟା ବସିଛେ, ଛୁଆମାନେ ଏନ୍ତା ବଇଥିସନ୍ ନା ବେଟା, ଛୋଟ ବେଲା ରାନ୍ଧୁଥିଲା ମୋର୍ ବେଟା, ସେ ଭିଡ଼ିଓଟେ ବି କେବେ ସେୟାର କରମି। ପୁରା ଏଇଠି ଛୋଟଟେ ଥିଲା, ଆଉ ନିକେ ତରକାରୀ ବନଉଥିଲା ନାଇଁ ବେଟା, ଗରମଟା ନାଇଁ ଧନ। ତ ଏନ୍ତା ସେ ଛୁଆମାନେ ଏନ୍ତା ବଇଥିସନ୍, ଏନ୍ତା ବସିଛେ ମୋର୍ ବେଟା ଉପରେ, ଆଉ ଦେଖୁଥିସନ୍ ରାନ୍ଧଲେ। ତ ବସିଛେ ମୋର୍ ଧନ ନା ଧନ। ଇଆଡ଼େ ହଉଛେ ତରକାରୀ। ମସଲା ହେଇଗଲାନ, ବନା ଦେସି ତରକାରୀ। चलो मिलते हैं खाने के टाइम पर। ଓକେ। ଇଟା ତାପରେ ଦେମା ଆମେ କସ୍ତୁରୀ ମେଥି। हो गया। इसको हम रख देंगे यहाँ पर। यहाँ दिखाओ थोड़ा। हो गया हमारा मिक्स। Mix veg. इसको थोड़े टाइम तक गर्म होने देंगे, फिर खाएंगे। ବହୁତ ସାରା ମେଡିସିନ ଖାଇବାକେ ପଡ଼ବା ମତେ, ପୁରା ଡଲେ ଲେଖିଦେଇଛନ୍। ଆଉ ଆଗରୁ ତ ଯାହା ଖାଉଛେଁ ଖାଉଛେଁ, କଣ୍ଟିନ୍ୟୁ ଅଛେ ଏଟା। ତ ଇନ ମୋର୍ ବେଟାକେ ଖୁଏଇ ଦଉଥିଲି। ତ ଆମେ ଶୋଇଲୁନ ଆଉ ଶୋଇମୁ। ଆଉ ତାହା ଭିଡ଼ିଓ ଆଜି କରୁଛେ। ଭିଡ଼ିଓ ଭଲ ଲାଗିଲା ଲାଇକ୍, ସେୟାର, ସବସ୍କ୍ରାଇବ୍। ଟାଟା।